ହ୍ୟାଲୋ ଫ୍ରେଣ୍ଡସ୍, ତ ଇଟା ବାଜିଲାନ ସକାଲର୍ କେତେ? 8 ବାଜିଲାନ। ଆଉ ଟିକେ ଲେଟ୍ ହେଇଗଲା ଆଜି ଉଠବାର୍। ତ ଏବେ ଯାଉଛେଁ ମୁଇଁ ବ୍ରେକଫାଷ୍ଟ ବନାମି। ତ ଇଟା ନେକ୍ସଟ ଡେର ଭିଡ଼ିଓ, କାଲି ଯେନ୍ ଭିଡ଼ିଓ କରିଥିଲି, ଆଉ ଏଥିରେ ଏକା ଏଇଟା କରିଦେମି, ଏଡ୍ କରିଦେମି, ନାହେଲେ ଭିଡ଼ିଓ ଛୋଟ୍ ହେଇଯାଏସି। ବେଶୀ ଛୋଟ୍ ହେଲେ ବି ଭଲ୍ ନାଇଁ ଲାଗେ କି ବେଶୀ ଲମ୍ବା ହେଲେ ବି ଭଲ୍ ନାଇଁ ଲାଗେ। ତ ମୁଇଁ ଆଜି ବନଉଛେଁ ଶାଗୁଦାନାର ଉପମା ବନାମି। କାଲି ବି ବତୁରେଇଥିଲି ଶାଗୁଦାନା, ତ ଯାଉଛେଁ ଉପମା ବନାମି। ଚାଲୁନ୍ ଦେଖମା କେନ୍ତା କରି ମୁଇଁ ବନାସି ଯେ। ତ ଦେଖୁନ୍, ଇନ ଆଲୁ ତ ଦେବାଟା ମଷ୍ଟ ହେ ଶାଗୁଦାନା ଉପମା, ନାହେଲେ ଭଲ୍ ହିଁ ନି ଲାଗେ, ବିଲକୁଲ ଭଲ୍ ନି ଲାଗେ। ତ ଇଟା ଆଲୁ ଗୁଟେ ଦୁଇଟାକେ ସିଝେଇ ଦେଇକିନା କାଟିଦେବେ, ଖଣ୍ଡ ଖଣ୍ଡ କିନା ଦେବେ। ଆଉ ଆଲୁ ନି ଥିଲେ ତ ମୋର୍ ହିସାବେ କରବାର୍ କଥା ଏକା ନିସେ, ଟେଷ୍ଟ ହିଁ ନି ଲାଗେ। ତ ଇଟା ଦେଖୁନ୍, ଆମେ କରୁଛୁଁ ବ୍ରେକଫାଷ୍ଟ, ଶାଗୁଦାନା ଉପମା ଆଉ ଇଟା ମାଲପୁଆ, ମାଇ ଫେଭରେଟ୍ ମାଲପୁଆ। ତାପରେ ଏଇଟା ମୋର୍ ହଜବେଣ୍ଡ ଯାଉଛନ୍ ଅଫିସ୍, ଆଉ ମୁଇଁ ଏଇଟା ବାହାରେ ଟିକେ କପଡ଼ା ଲତା ଏଟା ଶୁଖେଇଦେଲି ଷ୍ଟାଣ୍ଡ ଆନିକିନା। ଶୁଖିଗଲେ କି ଭିତରକେ ନେଇ ଯାଏସି, ଆଉ ବହୁତ ସୁବିଧା ହେସି। ଆଉ ଏଇଟା ମାର୍କେଟ ଯାଇଥିଲେ, ପନିପରିବା ଆନିଛନ୍ ସବୁ କାଣା କାଣା। ଏଇଟା ଏବେ ଫ୍ରେଶ୍ ଫ୍ରେଶ୍ ଧନିଆ ପତର, ପାଲକ୍ ଶାଗ୍ ଆଉ ମେଥି ଶାଗ୍ ନି ଆସିଥାଇ, ନି ଥାଇ। ଆଉ ଏଇଟା ଭାଜି ଶାଗ୍, ଦୁଇ ଚାର୍ ପ୍ରକାର ଶାଗ୍ ପୁରା ଧରି ଆନସନ୍। ଆଉ ଏଇଟା ଫୁଲକୁବି, ବାଇଗଣ, କଲରା ସବୁ କାଣା କାଣା ଆନିଛନ୍। ତ ଏଇଟା ମାନଙ୍କୁ ମୁଇଁ ଏଇଟା ଭରି ଦଉଛେଁ ଏବେ ଜରିରେ। ଏଇଟା ଯେନ୍ ଦେଖୁନ୍, ମୁଇଁ ମଗେଇଥିଲି ଜରି, ଏଥିରେ ଏନ୍ତା ଭରିଦେଲେ ବହୁତ ବଢ଼ିଆ ହେସି। ଆଉ ଏଇଟା ଗୋଟେ ଏନ୍ତା ପଲିଥିନ୍ ଆଏସି, ଯେନ୍ଥିରେ କି ପରିବା ଖରାପ ନି ହୁଏ ଆଉ ବହୁତ ବଢ଼ିଆ ରହେସି ପୁରା। ତ ଏଥିରେ ଭରି ଦଉଛେଁ ମିର୍ଚା। ଆଉ ନର୍ମାଲ୍ ପଲିଥିନ୍ ବେଶୀ ୟୁଜ୍ ନି କରେ ମୁଇଁ। ଏଥିରେ କେତେ ବଢ଼ିଆ ରହେସି ଦେଖୁନ୍ ପରିବା। ପୁରା ଜିପ୍ ଲକ୍ ଅଛି, ତ କେତେ ପୁରା ବହୁତ ଦିନ ତକ୍ ଭଲ୍ ରହେସି, ଫ୍ରେଶ୍ ପୁରା। ଆଉ ଏଇଟା ପୁରା ବହୁତ ତାର୍ ପ୍ରାଇସ୍ କେ ନେଇକରି ବହୁତ ୱର୍ଥ ଆଏ। ପ୍ରାଇସ୍ କେତେ ତ ପାସରି ଯାଇଛେଁ। ବାକି ଦେଖୁନ୍, ସବୁ ଧରି ଆଏସି। ଛଅଟା ଏଇଟା ଆସିଥିଲା ସେଟ୍, ଆଉ ଛଅଟା ମଗାମି ଭାବୁଛେଁ। ତାପରେ ଦେଖୁନ୍, ଏଇଟା ସିଧା ଲଞ୍ଚ ଟାଇମ୍। ତ ଏଇଟା ବନେଇଛି ମୁଇଁ ଆଜି ବାଇଗଣ ତାବା ଭଜା, ବେଗୁନ ଭାଜା ବଙ୍ଗାଳୀ ଷ୍ଟାଇଲରେ, ବେଗୁନି ମସଲା ଦେଇକରି ପୁରା ଏଇଟା ବନେଇଛେଁ। ଏଇଟା ମୁଗ୍ ଡାଲି, ଶାଗ୍, ଆଉ ଏଇଟା ସେ ପାପଡ଼ ଛାନିଛେଁ, ପାପଡ଼ ଛାନିଛେଁ। ଆଉ ଏଇଟା ଗୋଟେ ଚାଉଲ୍ ଯେନ୍ ବଡ଼ି ଆନିଥିଲି ହେଦିନ ରିଲାଏନ୍ସରୁ, ତ ହେଟା ପୁଡ଼ି ଯାଇଛେଁ। ଆଉ ଏଇଟା ଦେଖୁନ୍, ପୁରା ବେଙ୍ଗୋଲି ଷ୍ଟାଇଲ୍ ବାଇଗଣ ଭଜା, ପୁରା ବହୁତ ଟେଷ୍ଟି ଲାଗ୍ସି। ଆଉ ଏଟା ଖାଇକରି ମୋର୍ ହଜବେଣ୍ଡ ପଲଉଛନ୍ ଅଫିସ୍ ଫେର୍। ତାପରେ ଏଇଟା ସିଧା ବାଜିଗଲା 4, 4 ବେଲେ 5 ବାଜିଥିଲାନ। ଆଉ ମୁଇଁ ଏଇଟା ଖାଉଛେଁ ହାଇଡ୍ ଆଣ୍ଡ ସିକ୍ ବିସ୍କିଟ୍, ବହୁତ ଭଲ୍ ଲାଗ୍ସି ଏଇଟା, ମାଇ ଫେଭରେଟ୍। ତାପରେ ଏଇଟା ମୋର୍ ହଜବେଣ୍ଡ ଆସଲେ ଆଉ ସୁପ୍ ଟିକେ ବନା ପିଇମା ବୋଇଲି। ତ ଏଇଟା ଦେଖୁନ୍, hot and sour veg soup. ତ ଟମାଟୋ ସୁପ୍, ମଞ୍ଚା ସୁପ୍ ବହୁତ ଆନିଥିଲି, ତ ଏଇଟା ହଟ୍ ଆଣ୍ଡ ସୋର୍ ବନାସି, ଭଲ୍ ଲାଗ୍ବା ବୋଇଲି। ଆଉ ଏଇଟା କେତେ ସିମ୍ପଲ୍ ବନାବାର୍, ଘରେ ବନାଲେ ବେଶୀ ବଢ଼ିଆ ଲାଗ୍ସି। ଆରାରୁଟ୍ ପାଉଡର୍, ସସ୍ ଆଉ ସବୁ ଭେଜିଟେବୁଲ୍ସ ଦେଇକିନା। ବାକି ଏଇଟା ମୁଇଁ ପହେଲା ତ ଟିକେ ଘିନି ଆନିଥିଲି। ତାପରେ ଗରମ ପାନିରେ ଦେଖୁନ୍ ଦେଇକିନା ଘାଣ୍ଟି ଘାଣ୍ଟି ଦେଲେ ପୁରା ଏଇଟା ଥିକନେସ୍ ପଲେଇ ଆଏସି ତାର୍। ତାପରେ ଯାହା ଏଡ୍ କରବା କଥା କରିଦେବି, ରସୁନ୍, ଅଦା, କର୍ନ ଯାହା ବି ଏଡ୍ କରବା କଥା। ଏଇଟା ହେଇଗଲା ଦେଖୁନ୍ ଆମର୍ ବାଉଲ୍ ରେଡ଼ି। ତ ଏବେ ଚାଲୁନ୍ ପିଇମା ସୁପ୍। ତ ମୋର୍ ହଜବେଣ୍ଡ ଏବେ ଟେଷ୍ଟ କରିକିନା ବତାବେ କେନ୍ତା ଲାଗୁଛି। कैसा लग रहा है, पीकर बताओ। अच्छा है। କମ୍ ହେଇଛେ। ଏଇଟା ପିଜା ବେସ୍ ଅନା ହେଇଛେ। ଏଇଟା ସ୍ପାଇସି ସୁଇଟ୍ କେଚପ୍ ଦିଆ ହେବା। ଚିଜ୍। ଏଇଟା ପିଜା ଲାଗି ହେଇଗଲାନ ପନିର, ଆଉ ଏଇଟା ସୁଇଟ୍ କର୍ନ, ଟମାଟୋ କାଟମା, ଆଉ ଏଇଟା ପିଆଜ ହେଇଗଲାନ। ଭେଜିସ୍ ଇଟା ଦେଖୁନ୍ ସବୁ କଟା ହେଇଗଲାନ। ଆଉ ଏଇଟା ପିଜା ବେସ୍ ଦୁଇଟା ଆନିଥିଲି ମୁଇଁ, କେଭେ ନି ଆନେ, ଘରେ ସବୁ ଅଟାରଟା ବନାସି ପିଜା ଆଉ ମୋମୋସ୍, ଦେଖିଥିବେ ମୋର୍ ପ୍ରିଭିୟସ୍ ଭିଡ଼ିଓ ମାନଙ୍କୁ। ବାକି ଏଥର ପିଜା ବେସ୍ ଏଟା ଗୋଟେ ମିଲୁଥିଲା, ଫ୍ରେଶଟା ଆସିଥିଲା। ତ ନଉ କେନ୍ତା ଲାଗ୍ବା, ରେଷ୍ଟୁରାଣ୍ଟ ଭଳିଆ ଲାଗ୍ବା କି କାଣା ପିଜା ବୋଲିକରି ଆନି ପକାଲି। ନାହେଲେ ଅଟାରଟା ବି ଘରେ ବନାବି ବଢ଼ିଆ ହେସି ପୁରା ଆଉ ହେଲ୍ଦି ବି। ତ ଏଟା ଡିନରରେ ଆଜି ବନେଇ ଦଉଛେଁ ପିଜା, ଆଉ ପନିର ଫନିର ସବୁ ଦେଇକିନା, ମିକ୍ସ ହର୍ବ ଦେଇକରି। ଆଉ ଇନ ମୁଇଁ ପିଜା ସସ୍ ନି ଆନିଥାଇ, ତ ହେଥିର୍ ଲାଗି ହେଟା ଗୁଟେ ନୂଆ ଟାଇପ୍‌ର କିସାନର ସସ୍ ଆନିଥିଲି, hot and, sorry, sweet and spicy sauce, ତ ହେଟା ଦେଇଦେଲି। ପିଜା ସସ୍ ଦେଲେ ଟିକେ ବେଶୀ ଭଲ୍ ଲାଗ୍ସି। ଆଉ ଚିଜ୍ ବି ଇନ ଦେଇଛେଁ, ଟିକେ ନର୍ମାଲ୍ ଦେଇଛେଁ, ବେଶୀ ନାଇଁ, ପୁରା ଚିଜ୍ ବୁଲ୍ ବାହାରଲା ଏନ୍ତା ନି ଦେଇ, ହେନ୍ତା ନର୍ମାଲ୍। ଆଉ ଏଟା ନୁନ୍‌କେ ଦେଖୁନ୍ ଦେଇକରି ଗରମ୍ କରିଦେଇଥିଲି, ନୁନ୍ ଦେଇକିନା ଏଟା କଲେ ବହୁତ ବଢ଼ିଆ ହେସି। ତାପରେ ଦେଖୁନ୍, ହେଇଗଲା ଆମର୍ ପିଜା ରେଡ଼ି। ତ ଆମେ କରୁଛୁଁ ଏବେ ଡିନର୍। ବହୁତ ବଢ଼ିଆ ଲାଗୁଥିଲା ପୁରା। ଆଉ ଏଟା ଦେଖୁନ୍ ମାଲପୁଆ। ପୁରା ବହୁତ ଟେଷ୍ଟି ଲାଗୁଥିଲା। ପୁରା ଚିଜ୍ ପୁରା ଅତି ଓଭରଲୋଡ଼ ନି ହେଇଥାଇ, ଫେର୍ ବି ବହୁତ ଟେଷ୍ଟି ଲାଗୁଥିଲା। ତ ଚାଲୁନ୍ କର୍ମା ଡିନର୍। ଆଉ ଇ ଭିଡ଼ିଓରେ ଆମେ କଣ୍ଟିନ୍ୟୁ କରିଛେଁ ନେକ୍ସଟ ଡେର ଭିଡ଼ିଓ। ତ ଏଇଟା ଦେଖୁନ୍, ନେକ୍ସଟ ଡେର ସକାଳୁ ସକାଳୁ ଉଠିକିନା ଆମେ ଯାଉଛୁଁ ଫୁଲ୍ ନେଇ, ଏଜ୍ ୟୁଜୁଆଲ୍, ସାଇଡ଼୍‌ରେ ଯେନ୍ ଆମର ଅଛି ଭୂତ ବଙ୍ଗଲା। ତ ଆଜି ଯାହା ହଉ ଫୁଲ୍ ଟିକେ ଅଛି, ଫୁଟିଛି, କେତେଟା ଟିକେ ଉପରେ ଅଛେ, ବଟ୍ ବାକି ଫୁଟିଛି, thank ଗଡ଼୍, ନାହେଲେ ମିଲେନି ଏତେ ଇଜିଲି। ତ ଏଇଟା ଦେଖୁନ୍ ଲାଲଟା, ଆରଟା ବି ଫୁଟିଛେ କେତେଟା, ଉପରେ ଉପରେ ଫୁଟିଛେ ବାକି। ତଲୁ ତଲୁ ସବୁ ତୁଲିକିନା ନେଇ ଆଏସନ୍ ସକାଲୁ ଜଲ୍ଦି ଆଇକରି ଅଲଗା ମାନେ। ଆମେ ତ 8:30, 9 ବଜେ ଆଡ଼େ ନେଇ ଆଏସୁ, ବେଲକେ ତ ଖତମ୍ ହେଇଯାଇଥିସି ନ। ଉପରେ ଯେନ୍ ଥିସି ଏଟା କେତେଟା ମିଲସି, ଆଉ କେନ୍ ଦିନ ମିଲସି, କେନ୍ ଦିନ ନାଇଁ ଆଉ। ତାପରେ ତୁଲି ଯିମା ଏଇଟା ଅପରାଜିତା ଫୁଲ୍। ଅପରାଜିତା ବି ଦିନେ ଦିନେ ସମସ୍ତେ ସାଫ୍ କରି ନେଇଥିସନ୍ ପୁରା, ନି ମିଲେ। ଆଜି ବାକି ଫୁଟିଛେ, ଦେଖୁନ୍ ଦିଶୁଛେ, ବହୁତଟେ ଫୁଟିଛେ। ବାକି ଯେନ୍ତା ହେଇଛେ ଜାଗା ଯେ ପୁରା ଡର୍ ଲାଗିଯାଏସି। ସାପ୍ ସୁପି ବାହାରବେ କେଁ ବୋଲି ଖତରା ହେଇଛେ ପୁରା। ସେ ବଙ୍ଗଲା ଭଲିଆ ହେଇଛେ ପୁରୁଣା କାଲିଆ। ତ ଏତ୍କି ଫୁଲ୍ ମିଲଲା ଏଇଟା। ଇଆଡ଼େ ବି ତୁଲିଛନ୍ ଏଇଟା କେତେଟା। ତ ଆଜି ବହୁତ ଫୁଲ୍ ମିଲିଗଲା। ତାପରେ ଇନୁ ପାଖୁ ନେସି ମୁଇଁ ତୁଲସୀ ପତର୍। ତ ତାପରେ ଯିମା, ଏଇଟା ବନାମି ଗ୍ରୀନ୍ ଟି। ପ୍ୟାକେଟ୍ ବାଲା ନି ଆନି ଏଥର, ଏଥର ଏନ୍ତା ଡଷ୍ଟ ବାଲା ଆନିଛେ। ତ ଏଇଟା ଫିକ୍ସଡ ହେଇକରି ଅଛି ଗ୍ରୀନ୍ ଟି। ଡାଇରେକ୍ଟ ଏଇଟା ପୁରା ପାଏନ୍‌ରେ ଡବେଇକିନା ବନାବେ ଫୁଟେଇ ଦେଇକିନା। ଆଉ ବଢ଼ିଆ ହେସି ଏଇଟା। ପୁରା କେଡ଼େ ଛୋଟ ଛୋଟ ଥିଲା, ବାକି ଦେଖୁନ୍ ଗରମ କଲା ପରେ ପତର୍ କେତେ ହେଇଗଲା ପୁରା। ଆଉ ଟେଷ୍ଟ ବି ବହୁତ ବଢ଼ିଆ ଥିଲା। ବ୍ୟାଗ୍ ବାଲାନୁ ତ ଏଇଟା ବହୁତ ବଢ଼ିଆ ଅଛି। ତାପରେ ଏଇଟା ଦେଖୁନ୍ ନେକ୍ସଟ ଡେର ଭିଡ଼ିଓ। ଏଥିରେ ଏକା କଣ୍ଟିନ୍ୟୁ କରିଛେଁ। ଏଇଟା ମୁଇଁ ବନଉଛେଁ ଢୋକଲା, ମାଇ ଅଲ୍ ଟାଇମ୍ ଫେଭରେଟ୍ ଢୋକଲା। ଆଉ ଏଇଟା ଦେଖୁନ୍ ତାର ଚାସନି, ନୁନ୍ ଆରୁ ଚିନି ଦେଇକିନା, କଡ଼ି ପତ୍ତା, ମିର୍ଚା ଦେଇକରି। ଆଉ ଏଇଟା ହଉଛି ଗ୍ରୀନ୍ ଚଟନି, ଯେନ୍ଟା କି ବିନା ଢୋକଲା ପୁରା ଅଧୁରା ଏ। ଗ୍ରୀନ୍ ଚଟନି ନି ହେଲେ ଢୋକଲା ଖାଇବା ମଜା ହିଁ ନି ଲାଗେ। ଆଉ କେତେ ସଫ୍ଟ ହେଇଛେ ଦେଖୁନ୍, ସ୍ପଞ୍ଜି ପୁରା। ଆଉ ତାପରେ ଏଇଟା ଚାସନି କେନ୍ତା ଉପରେ ସ୍ପ୍ରେଡ୍ କରିଦେମା। ତ ଏଇଟା ରେଡ଼ି ହେଇଗଲା ଆମର ବ୍ରେକଫାଷ୍ଟ। ତ ଚାଲୁନ୍ କର୍ମା ବ୍ରେକଫାଷ୍ଟ। ତାପରେ ଏଇଟା ମୁଇଁ ଦେଖୁନ୍ ଗାଧି ଗୁଧା କିନା ପୂଜା ବି କରିଦେଲି। ଆଜି କେତେ ଫୁଲ୍ ମିଲିଛେ, କେତେ ବଢ଼ିଆ ଲାଗୁଛନ୍ ଭଗବାନ। ନା ହେଲେ ତ ପୁରା ମିଲେନି ଫୁଲ୍। ତ ହେଇଗଲା ଆମର୍ ପୂଜା ପୂଜି। ତାପରେ ଇଆଡ଼େ ବନେଇ ଆସିଲି ଲଞ୍ଚ। ତ ଆଜି ବନଉଛେଁ ପାଲକ୍ ରାଇସ୍। ଆଉ ଏଇଟା ପିଜାର ଦେଖୁନ୍ ଷ୍ଟଫିଂ ଟିକେ ରହିଯାଇଥିଲା, ପିଆଜ, ଟମାଟୋ, କ୍ୟାପ୍ସିକମ୍। ତ ଏଇଟା ଦେଖୁନ୍ ରାଇସ୍। ଆଉ ଇଆଡ଼େ ପାଲକ୍‌କେ ବି ଏଇଟା ଗ୍ରାଇଣ୍ଡ କରିଦେଲିନ। ତ ଏଇ ଷ୍ଟଫିଂଟା ଏଥିରେ ୟୁଜ୍ କରିଦଉଛେଁ। ତାପରେ ଏଇଟା ଦେଇ ଦେଇକରି ଏଇଟାକେ ଭଲସେ ମସଲା ମୁସଲି ଦେଇକିନା ଟିକେ କଷଲା ଭଲିଆ କରିଦେମା, ତାର କଲର୍ ଚେଞ୍ଜ ହେବା ତକ୍। ତାର କଲର୍ ଟିକେ ଚେଞ୍ଜ ହେଇଯିବା, ଦେଖୁନ୍ କେତେ ଚେଞ୍ଜ ହେଇଗଲାନ କଲର୍। ତ ତାପରେ ଏଥିରେ ଆଡ଼୍ କରିଦେମା ରାଇସ୍, କର୍ନ ବି ଟିକେ ଆଡ଼୍ କରିଦେମା। ତାପରେ ଇଆଡ଼େ ଦେଖୁନ୍, ଏଇଟା ବଡ଼ି ଛାନୁଛେଁ, ଏଇଟା ରିଲାଏନ୍ସରୁ ଏନ୍ ଆନିଥିଲି, ବାଇ ୱାନ୍ ଗେଟ୍ ୱାନ୍ ବାଲା। ଆଉ ପୁରା ଏତେ ମସ୍ତ ଲାଗ୍ସି ଏଇଟା, ତାର ଟେଷ୍ଟ କାଣା କହେମି ପୁରା। ଆଉ କେତେ ବଢ଼ିଆ ପୁରା ବଡ଼ ବଡ଼ ହେଇଯାଏସି। ତାପରେ ଏଟା ଆମେ କରି ସାରଲୁ ଲଞ୍ଚ ଫଞ୍ଚ, ଆଉ ଏଇଟା ସବୁ ଡିନରର ପ୍ରିପାରେସନ୍ କରୁଛେଁ। ତ ଡିନର ଆଜି ବନଉଛେଁ ଏଇଟା ଚିକେନ୍ ପକୋଡ଼ା ଆଉ ଚିଲି ଚିକେନ୍। ଏଟା ଚିଲି ଚିକେନ୍ ଲାଗି ସବୁ ଦେଖୁନ୍ ରେଡ଼ି କରିଛେଁ। ଆଉ ଏଟା ଅଲଗା ଅଲଗା କରିଥିଲି, ଚିଲି ଚିକେନ୍ର ବେଟର୍ ଆଉ ଚିକେନ୍ ପକୋଡ଼ାରଟା ଅଲଗା ଅଲଗା କରାହେଇଥିଲା। ସେଥିରେ ଟିକେ ବେସନ ପଡ଼୍ସି ନା ପକୋଡ଼ାରେ, ଆଉ ଚିଲି ଚିକେନ୍ରେ ଖାଲି ଆରାରୁଟ୍ ପଡ଼୍ସି, ତ ହେଥିର୍ ଲାଗି। ତ ଏଇଟା ଛାନି କରି ଦେଖୁନ୍, ଆରାରୁଟ୍ ବାଲା ଚିକେନ୍ ଏଥିରେ ଦେଇଦେଲିନ। ତାପରେ ଏଟା ସ୍ପ୍ରିଙ୍ଗ ଅନିଅନ୍ ଆଉ ଧନିଆ ପତର୍ ଦେଇଦେମା ଲାଷ୍ଟକି। ଆଉ ଇତାର ଫୁଲ୍ ଭିଡ଼ିଓ ରେସିପି ମୁଇଁ ମୋର୍ ହିନ୍ଦୀ ରେସିପି, ମାଇ ରେସିପି କୁକିଂ ଚ୍ୟାନେଲ୍ରେ ଯେନ୍ ଅଛେ, ସେଥିରେ ଅପଲୋଡ଼ କରମି, ଆପଣମାନେ ଦେଖିପାରବେ ଯାଇକରି, ଆଉ ସବସ୍କ୍ରାଇବ୍ କରିଦେବେ ବି। ଏଟା ତାପରେ ଦେଖୁନ୍, ମୁଇଁ ଛାନୁଛେଁ ଚିକେନ୍ ପକୋଡ଼ା। ଏଟା ବେସନ ବାଲା ଯେନ୍ ପୁରା ମସ୍ତ ହେଇଥିଲା। କି ଥିଲା ମୋର୍ ଆଜିର୍ ଭିଡ଼ିଓ, 3 ଦିନର୍ ଭିଡ଼ିଓ। ଚିକେନ୍ ପକୋଡ଼ା କେତେ ମସ୍ତ ହେଇଛେ ଦେଖୁନ୍। ତ ଆଜିର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଟାଟା।